ଆପଣମାନେ ଦେଖିପାରୁଥିବେ, ଆମେ ଡ୍ରୋନ୍ ଗୁଟେ ମଙ୍ଗେଇଛୁଁ। ଇଟା ଆଜି ଅନିଶର ବାପା ଅନବକ୍ସିଂ କରୁଛନ୍, ଅନବକ୍ସିଂ ଖୁଲୁଛନ୍ ଇଟାକେ। ଦେଖିପାରୁଥିବେ କେନ୍ତା ବାହାରିବା ଯେ ଟିକେ ଦେଖମା। ଫ୍ଲିପକାର୍ଟରେ ମଙ୍ଗା ହେଇଛି ଇଟା। ର, ର, ର। ଖସର ବେଟା, ଖସର, ଦେଖମା। ଡ୍ରୋନ୍ ଇଟା ଦେଖିପାରୁଥିବେ। ଚାଲ ଟିକେ ସିଧା କର, ଟିକେ ଦେଖମା। ଇଟା ଆମର ଅନିଶ ତ ବହୁତ ଖୁସ୍ ହେଇଯାଉଛନ୍ ଦେଖିକରି। ବହୁତ ସେଫ୍ଟିରେ ଆସିଛେ, ତାର କଭର ବି ଦେଖିପାରୁଥିବେ। ଇଟା। Oh my God! ଇଟା। ଇଟା କାଣା? ଡ୍ରୋନ୍। ଡ୍ରୋନ୍‌ର ସେଟା। ଦେଖୁଥିବେ ଇଟା। କେନ୍ତା ବାହାରିବା ଯେ ତ କହି ନାଇଁ ପାରୁ, ଆନିଛୁଁ, କରି ଦେଖିଲେ ହେବା। ତେଲ୍ କାଏଁ ମାଖୁଛ ବେଟା? ଏଟା ଡ୍ରୋନ୍। ଏବେ ଡ୍ରୋନ୍ ସୁଟ୍ ଦେଖବାର୍ ଲାଗି ଆପଣମାନଙ୍କୁ ମିଲବା, ଯଦି ଭଲଟା ବାହାରଲା ବେଲେ। ହ୍ୟାଲୋ ଦୋସ୍ତ, ନମସ୍କାର। ଅଞ୍ଜଲି ପିଙ୍କ ଫ୍ୟାମିଲି ନେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉର୍ ଆଜି 2 ବଜଲାନ, ତ ଖାଇ ପିଇକରି ଆମେ ରେଡ଼ି ହେଲୁନ। ମୋର୍ ଦାଦାର ଝି ପୁଅକେ ଆଜି ନେଇଦେମୁ। ଆଉ ବହୁତ ଦିନ ରହିଗଲେନ, ପଢ଼ୁଛନ୍ ଛୁଆମାନଙ୍କୁ, ଛୁଟି କଲେ ବି ଭଲ୍ ନାଇଁ। ତ ଫୋନ୍ କରିଥିଲେ ମୋର୍ ବହୁ, ତ ଆନିଦିଅ ଛୁଆମାନଙ୍କୁ, ସ୍କୁଲ ଜହ ଦିନ ଛୁଟି ହେଇଗଲାନ କଲେ ବେଲେ, ତ ସେମାନେ ବାହାରି କରି ଗାଡ଼ି ନିକେ ଗଲେନ। ଆଉ ମୁଇଁ ଇନେ ଅଛେଁ। ତ ଚାଲୁନ୍, ଡାଇରେକ୍ଟ ଗାଡ଼ି ନେ ଆପଣମାନଙ୍କୁ ମିଲମା। ଭିଡ଼ିଓକେ ଏନ୍ଜୟ କରୁନ୍, ଦେଖୁନ୍। ତ ଦେଖିପାରୁଥିବେ, ଆମେ ଘରୁ ବାହାରି କରି ଗାଡ଼ି ଥି ବସିଗଲୁଁ ସଭେ। ଏଟା ମୋର୍ ଦାଦାର୍ ଝି ପୁଅ, ଆମର୍ ଅନିଶ, ଆଉ ଆମର୍ ପାୟଲ ବସିଛେ ଆଗଦି, ତାର୍ ବାପା ଆଉ ବସିଛନ୍ ଆଗଦି। ମୁଇଁ ଆଗଦି ପଦି ହଉଥିସି ବେଲେ ସେଥିର୍ଲାଗି ମୁଇଁ ପଛେ ବସିଗଲି। ଆଉ ବାହାରଲୁ ବେଲେ ଭିଡ଼ିଓ ବନେଇ ନାଇଁ ପାରଲୁ, କାଏଁଥିର୍ ଲାଗି କି ବର୍ଷା, ଏତେ ଜୋର୍ ବର୍ଷା ହଉଥିଲା ଯେ ପୁରା ଘରୁ ବାହାରି ବି ନାଇଁ ହଉଥିଲା। 2 ଦିନ ହେଲାନ ବର୍ଷା ପୁରା ବହୁତ ଜୋର୍ ହେଲା। ଏଟା ବର୍ଷା ମାସ୍ ଆଏ, ତ ବର୍ଷା ତ ବାଧ୍ୟ ହେବା, ତ ସେଥିର୍ଲାଗି ଆମେ ସଭେ ବାହାରି ଗଲୁ। ଆଉ ଏଟା ଯାଉଛୁଁ, ସଭେ ଗାଡ଼ିରେ ବସିଛୁଁ। ଏଟା ଦେଖୁଥିବେ, ଚିପ୍ସ ମାନେ ଖାଇ ଖାଇ କରି ଯାଉଛନ୍। ଆଉ ଛୁଆମାନେ ବହୁତ ସୋର୍ କରୁଥିଲେ, ସେଥିର୍ଲାଗି ମୁଇଁ ଭଏସ୍ ଦେବାର୍କେ ପଡ଼ଲା। ଆଉ ଏଟା ପଲେଇ ଆସ୍ଲୁନ ଆମେ ପାଖ୍କେ, ତ ମତେ ଭଏସ୍ ଦେବାର୍କେ ପଡ଼ଲା, କାଏଁଥିର୍ ଲାଗି କି ଛୁଆମାନେ ଆବାଜ୍ କରୁଥିଲେ ଆଉ ଗୀତ ବି ବାଜୁଥିଲା ଗାଡ଼ିରେ ବେଲେ କପିରାଇଟ୍ ପଲେଇ ଆସି ବେଲେ ସେଥିର୍ଲାଗି ବୋଲି ମତେ ଭଏସ୍ ଦେବାର୍କେ ପଡ଼ଲା। ଆଉ ପାନି ଏତେ ଜୋର୍ ବର୍ଷା ହଉଥିଲା ଯେ ଏଟା ଆସ୍ଲୁ ଅଧା ବାଟ୍କେ ବେଲେ ଟିକେ କମିଛେ, ଆଉ ବହୁତ ଜାଗାରେ ପାନି ମାନଙ୍କର୍ ଲାଗି ବୋଲି ବୁଡ଼ି ଯାଇଛେ ଜାଗା। ତ ଆମେ ଏଟା ଆସ୍ଲୁ, ବର୍ଷା ଧୀରେ ଧୀରେ କରି ଆସୁଛୁଁ। ବର୍ଷା ଗୁଟେ ଗୁଟେ ଜାଗା ଏନ୍ତା ରେସ୍ ପକଉଛେ ଯେ ଘରୁ ବାହାରି ନାଇଁ ହଉଛେ। ଲୋକମାନେ ଭିଜେଇ ନାଇଁ ପାରବାର୍ ବେଲେ ଆମେ କାଣା ହେଲେ କରବୁ? ଆଉ ଦେଖିପାରୁଥିବେ, ଏଟା ସବୁ ଏଛେନ୍ ପାନି ଟିକେ ଛାଡ଼ିଛେ ବେଲେ ବାଟେ ଘାଟେ ଅଛନ୍। ଦେଖୁନ୍ ତ, ଏଟା ବସିଛନ୍, ଛୁଆମାନେ ଖାଉଛନ୍। ଆଉ ଆମେ ଆହାନା ବି ଶୁଇ ଦେଇଥିଲା, ଉଠିଲା, ମୁଇଁ ବି ଶୁଇ ପଡ଼ିଥିଲି। ଆଉ ଅଧା ବାଟେ ଭିଡ଼ିଓ ନାଇଁ ବନେଇ ପାରଲି। ଆଉ ଯେତେବେଲେ ଉଠଲି ଟିକେ ଭିଡ଼ିଓ ବନାଲି, ବହୁତ ଦୂର ପଲେଇ ଆସିଥିଲୁନ, ଆଉ ଭିଡ଼ିଓକେ ବନାଲି, କାଏଁଥିର୍ ଲାଗି କି ମୁଇଁ ଜାନି ନି ପାରଲି, ଶୁଇ ପଡ଼ିଥିଲି। ଏତେ ଝୁମରା ଲାଗୁଥାଏ ଯେ ଭିଡ଼ିଓ କାଣା ଝୁମରାର ସୁରେ ଆଉ ପୁରା ଭିଡ଼ିଓ ବନାବାର୍କେ ଭୁଲିଗଲି ପୁରା। ରାତି 1 ବଜେ ଶୁଇଥିଲୁ ଆଉ ଜଲ୍ଦି ଫିର୍ ଉଠଲୁ, ଆଉ ଉଠିକରି ଫିର୍ ରନ୍ଧାବଢ଼ା କରିକରି ଫିର୍ ଖାଇବାର୍ ଲାଗି ଖାଇକରି ଫିର୍ ଜଲ୍ଦି ବାହାରିମୁ ବୋଲିକରି ଥିଲା। ଆମେ ବସ୍‌ରେ, ଆମର୍ ପ୍ଲାନିଂ ଥିଲା କି ମୁଇଁ ବସ୍‌ରେ ନେଇଯିମି ଆଉ ଦିଦି ବୋଲିକରି ମୁଇଁ ବାହାରେ ଆସ୍ମି ଭାବିଥିଲି। ଲେକିନ୍ ଅନିଶର ବାପା କହିଲେ ବହୁତ ଜୋର୍ ବର୍ଷା ହଉଛେ, ଛୁଆମାନଙ୍କୁ ବସ୍ ଥି କେନ୍ତା ନେବ, ଘରୁ ବାହାରି ନାଇଁ ହେବାର୍ ତ ବସ୍ ଥି ଯିବ କେନ୍ତା କରି? ଆଉ ଏଇଟା ମୋର୍ ଅନିଶ ବାଟା ଗୁଟେ ଗୀତଟେ ଗାଉଥିଲେ ସେ, ତାହେଲେ ନାଇଁ ଶୁନେଇ ନ ପାରଲି ଆପଣମାନଙ୍କୁ, ଆଉ ଏଇଟା ମୋର୍ ଭଏସ୍ ଦେଇଦେଲି। ଏଟା ପହଞ୍ଚି ଗଲୁନ ଏଟା ଆମେ, ଆଉ ଅଧା ବାଟେ ଗୁପଚୁପ୍ ଖାଉଛୁଁ, ଦେଖିପାରୁଥିବେ ଏଇଟା ସମସ୍ତେ। ତୁଲୁ ହେନେ ଗୁପଚୁପ୍ ଟିକେ ଖାଇଲୁ, ଆଉ ଝାଲମୁଢ଼ି ଟିକେ ଖାଇଲୁ ହେନେ ଏଇନେ, ଆଉ ଫେରି ବାହାରିମୁ ଏଛେନ୍କା। ଆଉ ଏନେ ରିଲ୍ସ ଟିକେ ଅଧେ ବନାଲୁ, ରିଲ୍ସ ମାନେ ବନାଲୁ, ଭଲ୍ ଲାଗଲା, ଭ୍ୟୁ ମାନେ ବି ଭଲ୍ ଅଛେ, ପାନି ମାନେ ବି ସବୁଆଡ଼େ ପୁରା ଏବେ ଭଲ୍ ଦିଶୁଛେ, ଆଉ ସବୁଆଡ଼େ ଶାଗୁଆ ଶାଗୁଆ ଦିଶୁଛେ ବେଲେ ତ ରିଲ୍ ବନାବାର୍କେ ବହୁତ ମଜା ଲାଗୁଛେ ଇନେ। ତ ଆପଣମାନେ ବି ଆସ୍ବାର୍ ଲାଗି ଯଦି ଚାହୁଁଛନ୍, ଆସିଯିବେ, ବହୁତ ବଢ଼ିଆ ଲାଗୁଛେ। ଆଉ ବହୁତ ଭିଡ଼ ବି, ସବୁବେଲେ ଭିଡ଼ ରହୁଛେ ଏନେ। ସମସ୍ତେ ଆସୁଛନ୍, କିଏ ଫଟୋ ହଉଛନ୍, କିଏ ରିଲ୍ ବନଉଛନ୍, କିଏ ବସୁଛନ୍, ଆରାମ କରି ଯାଉଛନ୍, ତ ବଢ଼ିଆ ଲାଗୁଛେ। ତ ଆମେ ଏଟା, ଆମେ ଅଧା ବାଟେ ଥିଲୁ, ସେନେ ଗୁପଚୁପ୍ ମୁଢ଼ି ଖାଇଲୁ ଆଉ ଡାଇକ୍ ନେ ଉତରଲୁ, ଆଉ ସେନେ ରିଲ୍ କଲୁ, ରିଲ୍ ମାନେ ବନାଲୁ ଆଉ ବସଲୁ ଟିକେ ଆଉ ଆରାମସେ ଆଉ ଗଲୁ। ପାନି ଛାଡ଼ିଥିଲା ବେଲେ ଆଉ ଘରକେ ଯାଉଁ ଯାଉଁ ଦେଖଲା ବେଲେ ଘରେ ଲାଇନ୍ ବି ନାଇଁ ଥେ ଘରକେ ବେଲେ। ଦେଖିପାରୁଥିବେ, ଏଟା ଆମେ ଯାଉଛୁଁ। ବୋଉ ଘରେ ଫୋନ୍ କରିଥିଲେ, କେତେ ବାଟ ହେଲନ କହିଲେ ବେଲେ ଆମେ ପାଖ୍କେ ପହଞ୍ଚିଲୁନ। ଆଉ କହିଲୁ ବେଲେ ଲାଇନ୍ ନାଇଁ ନ, ଜଲ୍ଦି ଆସ, ଆଉ ପଛେ ଅନ୍ଧାର ହେଇଯିବା, ତୁମେ ତ ଫିରି କହୁଛ ରିଟର୍ନ ଯିବ, ତ ବେଲେ ଜଲ୍ଦି ଆସିକରି ତୁମେ ଯାଅ, ଆଉ ପାନି ପୁନା ବର୍ଷା ହଉଛେ, କେତେବେଲେ ରାତି ଯିବ, କେନ୍ତା କରବ ବୋଲିକରି ସେମାନେ କହେଲେ। ବେଲେ ହଁ, ହଁ, ଯାଉଛୁ ଆମେ କହେଲୁ, କାଣା କି ସେନୁ ଭଲ୍ ଲାଗୁଥିଲା। ଦେଖିପାରୁଥିବେ ଆପଣମାନେ ଭିଉ କେନ୍ତା ଭଲ୍ ଲାଗୁଛେ ଯେ। ଆପଣମାନେ ଦେଖୁନ୍, ଏଇଟା ଭିଉଟା କେତେ ଖୁବସୁରତ ଲାଗୁଛେ ଯେ ଏଇଟା ଦେଖିପାରୁଥିବେ। ଆଉ ଇନେ ସମସ୍ତେ ଆସୁଛନ୍ ଫଟୋ ଉଠାବାର୍, ରିଲ୍ ବନାବାର୍ କେ, ଯିବାର୍ କେ ହିଁ ଇଚ୍ଛା ନି ଲାଗବାର୍। ତ ବେଲେ ସେମାନେ, ଆମେ କହେଲୁ କି ଆମେ ବି ଉତରୁ, ଆମେ ବି ଇନେ ରିଲ୍ ବନାମା ଆଉ ଫଟୋ ସୁଟ୍ କର୍ମା କହେଲୁ, ଆଉ ସମସ୍ତେ ବସ୍ଲୁ। ହେନ୍ତା ତ ସବୁବେଲେ ଯାଇ ନାଇଁ ହେସି, ତ ଏନ୍ତା ସିନ୍ ମାନକେ ତ ଟାଇମ୍ ମାନକେ ଯାଇ ନାଇଁ ହୁଏ ବୁଲି ବୁଲା ଗଲେ। ତ ଆମେ ହେଲେ ଭାବଲୁ, ବସ୍ଲୁ। ହେଟା ଦେଖିପାରୁଥିବେ ଡଙ୍ଗା ମାନେ ପାନି ଯାଉଛେ, ଆଉ ବହୁତେ ଡଙ୍ଗା ଆଉ ମାଛ୍ ବି ବହୁତେ ଲୋକ୍ ମାରୁଛନ୍। ଏଛେନ୍ ବହୁତ ମାଛ ମିଲୁଛେ ବି। ଯେ ଆପଣମାନେ ଆସବାର୍ କେ ଚାହୁଁଛନ୍ ତ ବୋଲେ ଆସିଯିବେ, ମତେ କମେଣ୍ଟରେ କହେବେ କି ଏଇଟା କେନ୍ ଜାଗା ବୋଲି, ବୋଲେ ମୁଇଁ କହିଦେବି ଆପଣମାନଙ୍କୁ ଏଇଟା କେନ୍ ଜାଗା ବୋଲି, ନାଁ ଧରିମି। ଲେକିନ୍ ଏଛେନ୍ ମୁଇଁ ନାଁ ନାଇଁ ଧରେ କି ଏଇଟା କେନ୍ ଜାଗା ବୋଲିକରି। ଆଉ ହମର୍ ଆଖର୍ ପାଖର୍ ଯେ ଯେ ଦେଖୁଥିବେ ତ ସେ ଜାନି ପକାବେ କି ଏଇଟା କେନ୍ ଜାଗା ବୋଲି। ଲେକିନ୍ ଆପଣମାନେ ଯଦି ଆଉ କେହି ନାଇଁ ଦେଖିଥିବେ ବୋଲେ ତ ଜାନି ନାଇଁ ପାରନ୍। ତ ଏଟା ଦେଖିପାରୁଥିବେ, ବହୁତ ସୁନ୍ଦର ପାନି ଭରୁଛେ ଏଛେନ୍ ଧୀରେ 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 କରି, ତ ବୋଲେ ଏଟା ଭଲ୍ ଲାଗୁଛେ। ତ ମା ଘରକେ ତ ଗଲେ ଯିବାର ଆସବାର ମନ୍ ନାଇଁ ଲାଗେ। ତ ଭାବୁଥିଲି କି ମୁଇଁ 2 ଦିନ ରହିକରି ଆସ୍ମି ବେଲେ, ଫେର୍ ଯଦି ଯିମି ବେଲେ ମୋର୍ ଅନିଶ୍ର ପଢ଼ା ବନ୍ଦ ହେଇଯିବା। ଫେରି ସକାଲୁ ଉଠଲୁ, ଦେଖଲୁ ବେଲେ ପାଏନ୍ ବର୍ଷୁଛେ, ଯିବାର୍ କେ ବି କେନ୍ତା ଯିମୁ ଛୁଆମାନକୁ ବସ୍ ତେ ଧରିକରି ବୋଲିକରି ଭାବଲୁ। ଆଉ ନାଇଁ, ଆମେ ଯିମା ସମସ୍ତେ ଗାଡ଼ିରେ, ମୁଇଁ ଛାଡ଼ିଦେବି ଆଉ ସନ୍ଧ୍ୟା ଛାଡ଼ିକରି ତାଙ୍କୁ ସାଙ୍ଗେ ସାଙ୍ଗେ ପଲେଇ ଆସ୍ମି। ଦେଖିପାରୁଥିବେ ସେ ଡଙ୍ଗା ଦିଶୁଛେ ପାନିରେ। ତ ବେଲେ ଏଇଟା ଆମେ ରାତି ତ ରହିଗଲୁ ଆଉ ନାଇଁ ଆସି ହେଲା, ବହୁତ ଟାଇମ୍ ହେଇଗଲା, ବହୁତ ବର୍ଷା ବି ହଉଥିଲା, ଲାଇନ୍ ବି ନାଇଁ ଥାଇ। ଏଇଟା ସକାଲୁ ସକାଲୁ ଆମେ ପଲେଇ ଆସ୍ଲୁନ, ପାଖ୍କେ ପହଞ୍ଚି ଗଲୁନ। ବେଲେ ମୁଇଁ ଟିକେ ଭିଡ଼ିଓ ବନେଇ ଦେସି, ଆଉ କିଛି ତ ଭିଡ଼ିଓ ବନେଇ ନାଇଁ ପାରିଲି, କାରଣ କି ଅନ୍ଧାରେ ବନେଇ ବେଲେ ଉପର ଅନିଶ୍ ଶୁଇଛନ୍। ଏଇଟା ଆମେ ସକାଲୁ ସକାଲୁ ପୁରା 5 ବଜେ ଉଠିକରି ପଲେଇ ଆସ୍ଲୁ। ବେଲେ ଆମେ ଏଇଟା ଟିକେ ଦେଖିପାରୁଥିବେ, ଘରକେ ପହଞ୍ଚି ଆସ୍ଲୁନ ପାଖ୍କେ, ବେଶୀ ବାଟ୍ ନାଇନ। ବେଲେ ଏତ୍କି ହିଁ ମୁଇଁ ଭିଡ଼ିଓ ବନାଲି ଆଉ ଇନେ ଭିଡ଼ିଓକେ ଏଣ୍ଡ କରୁଛେଁ। ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ଆମର ଭିଡ଼ିଓ, କମେଣ୍ଟ, ଲାଇକ୍, ସବସ୍କ୍ରାଇବ୍ କରିଦେବେ ଆଉ ବି ଭଲ୍ ଭଲ୍ ଭିଡ଼ିଓ ମାନେ ଆନମୁ। ଏଇଟା ସକାଲୁ ସକାଲୁ ଦେଖିପାରୁଥିବେ, ଆହାନା ବି ଶୁଇ ପଡ଼ିଛେ। 5 ବଜେ ଛୁଆମାନଙ୍କୁ ଧରିକରି ଉଠିକରି ପଲେଇ ଆସ୍ଲୁ। କାଏଁ କି ଆସ୍ଲେ ପରେ ଅନିଶ୍ ସ୍କୁଲ ଯିବା, ରାନ୍ଧି ବାଢ଼ି କରି ତାକେ ପଠାବାର୍ ଥିଲା। ଫେର୍ ଦୂର୍ ବାଟେ, କାହିଁ 80 କିଲୋମିଟର, ଇନେ ପାଖେ ନାଇନ, ତ ସେଥିର୍ଲାଗି ବୋଲିକରି ଆମେ ଜଲ୍ଦି ହିଁ ପୁରା 5 ବଜେ ଉଠିକରି ପୁରା ପଲେଇ ଆସ୍ଲୁ। ଘରେ କେହି ବି ନାଇଁ ଉଠି, ଖାଲି ମୋର୍ ବୋଉ ଉଠିଥିଲେ। ଆଉ ତାକୁ କହେଲୁ କି ଆମେ ଯାଉଛୁଁ, ଆଉ କାହାକେ ନାଇଁ ଉଠଉନ, ଫେର୍ ଉଠାଲେ ଲେଟ୍ ହେବା ସମସ୍ତଙ୍କର୍ ସାଙ୍ଗେ ଆଉ ବୋଲିକରି କହେଲୁ। ଆଉ ମୋର୍ ବୋଉର୍ ସାଙ୍ଗେ ଭେଟ୍ ହେଲୁ, ଆଉ ଏଇଟା ଆମେ ପଲେଇ ଆସ୍ଲୁ। ଆଉ ଘରେ ଆସ୍ଲୁ, ଭିଡ଼ିଓ ବି ନାଇଁ, ବାଟେ ଏଇଟା ଆମେ ଅଧା ବାଟେ ଟିକେ ମୁଇଁ ଥିଲି ବେଲେ ଭିଡ଼ିଓ ବନାଲି, ଆଉ ଆସ୍ଲି ବେଲେ ଘରକେ ପହଞ୍ଚିବାର ତକ୍ ଭିଡ଼ିଓ ଗୁଡ଼ା ନାଇଁ ବନେଇ। ଭିଡ଼ିଓକେ ଇନେ ଏଣ୍ଡ କରୁଛେଁ। ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗ୍ବା ବେଲେ ତ ଲାଇକ୍।